ଖରା ହଉଛେ ନି କନା, ଦେଖୁଛନ୍ ତ, ମେଘୁଆ ମେଘୁଆ ହଉଥିଲା, ବାକି ଖରା ହଉଛେ। ତ ମୁଇଁ ଗୋଟେ କଲେକ୍ସନରେ ଯାଇଛେ, ଦେଖୁଛନ୍, ଧରିକିନା କେନ୍ କଲେକ୍ସନ ଦେଖୁଛେ, ରୁହନ୍ ଟିକେ ଦେଖୁଛେ, ରୁହ। ପଣସ ଗଛ ଏ, ବାକି ଉପରେ ବଡ଼ ବଡ଼ ପଣସ ଅଛେ, ଦେଖୁଛନ୍ ତ, ଉପରେ ଦେଖି ପାରୁଥିବେ। ମୁଇଁ ରହ ଟିକେ ଜୁମ୍ କରସି, ଏଟା ଧରସି, ଦେଖନ୍। ଉପରେ ଅଛେ ପଣସ, ବାକି ସରିଗଲାନ ବଲନ, ଏଟା ଛୋଟ ଛୋଟଟା ମାନେ ଅଛେ। ତ କାଣା ଗୋଟେ ପାଚିକିନା ପଡ଼ି ଯାଇଛେ, ସେ ଡ୍ୟାମେଜ ହେଇଗଲା, ଦେଖୁଛନ୍ ତ, ଏଟା ଡ୍ୟାମେଜ ହେଇଯାଇଛେ, ପୁରା କେଚଡ଼ା ହେଇଛେ। ଆମେ କାଣା କର୍ମା, ଏଟାର ମଝି ଟିକେ କଲେକ୍ସନ କର୍ମା। ଦେଖୁଛନ୍ ତ, ପୁରା ପାଚି ଯାଇଛେ ନା, କାଁ ଯେ ତାର ମଝି ଭାରି ଟେଷ୍ଟ ଏ, ଦେଖୁଛନ୍ ତ, ବଢ଼ିଆ ହେଇଛେ ପୁରା ମଝି, ଦେଖନ୍। ସଲିଡ୍ ହେଇଛେ। ଆମେ ଟିକେ ମଝି କଲେକ୍ସନ କରୁ। ମଝି କାଣା କି ତରକାରୀ କରିକିନା ଖାଇଲେ ଭାରି ଟେଷ୍ଟ, ପୁରା ମସ୍ତ ହେଇଛେ ନା। ଦେଖୁଛନ୍ ତ, ପୁରା ଅଠା ଅଠା ହେଇଯାଇଛେ। ଆଉ ହେଇଛେ ପୁରା, ଦେଖୁଛନ୍, ଏଟା ସବୁ ଏଟା ପଡ଼ିକିନା, ଦେଖୁଛନ୍ ତ, ସବୁ ମଝି ଟିକେ ଆମେ କଲେକ୍ସନ କର୍ମା। ସେନ୍ତା ହଉଛେ ଯେ, ତ ଫ୍ରେଣ୍ଡସ୍, ପହଲା ଆଗେ ମଝି କଲେକ୍ସନ କରିଦଉଁ, ହେଲା। ଓକେ। କେତେ କଲେକ୍ସନ ହେଇଗଲା ଦେଖନ୍, ମାନେ କେତେ ବଡ଼ଟା ନାଇଁ ହେଇଥିବା ଯେ ଏତେ କଲେକ୍ସନ ହେଇଗଲା, ଭାବି ଦେଖନ୍। କେତେ ବଡ଼ ମାନେ ପଣସ ନାଇଁ ପଡ଼ିଥିବା, ଏତେ କଲେକ୍ସନ କରିଦେଲି ତ କେତେ ହେଇଛେ ଦେଖନ୍। ବାକି ଏଟାକେ ବି ନେଇକିନା ଫ୍ରେଶ ଖାଲି ଧୁଇକିନା ରେଡି କରବାର ଅଛେ। ଚାଲନ୍ ଆଗେ ଧୁଇବାର ସୁବିଧା କରୁଁ ଆଉ। କେତେ କଲେକ୍ସନ ହେଇଗଲା ଦେଖୁଛନ୍ ତ। ତ ଫାଇନାଲି ଫ୍ରେଣ୍ଡସ୍, ଏବେ ପୁରୀ ତରକାରୀ ଧୋଇ ଧୁଆକିନା ସଫା। ତ ଫିଲହାଲ ଏବେ ଏଇଟାକେ ଆପଣମାନେ ରାନ୍ଧିକିନା ଖାଇଲେ ବି ଭଲ୍ ଲାଗ୍ବା, ପ୍ଲସ୍ ସିଝେଇକିନା ଖାଇଲେ ବି ଭଲ୍ ଲାଗ୍ବା। କାଏଁ ଯେ ମୁଇଁ ନୁନ୍ ଦେଇକିନା ପ୍ରେସର କୁକର୍ରେ ସିଝେଇକିନା ଖାଏସି, ମୋକେ ଭାରି ଟେଷ୍ଟ। ତ ଚାଲନ୍ ଆଉ। ଓକେ ଫ୍ରେଣ୍ଡସ୍, ବାଏ ବାଏ।